ଆଜ୍ଞା ଜୁହାର, ମୁଇଁ ବିବେକ। ଆପଣମାନେ ଜାନିଛନ୍ ଆମର ନୂଆଖାଇ ଆସୁଛେ, କିନ୍ତୁ ସରକାର ଛୁଟି ନା ଦେଇ। କିନ୍ତୁ ରଜରେ ତ 3 ଦିନ ଛୁଟି ହେସି। ତ ମୁଇଁ ଇନୁ କେନ୍ସି ପର୍ବକେ ଖରାପ ନା କହେବାର୍। ରଜ ଆମେ ବି ସେଦିନ ସକାଲୁ ଉଠିକରି ଶୁନସୁଁ, ଟିଭିରେ ଯେ ବନସ୍ତେ ଡାକିଲା ଗଜ ଗୀତ ଶୁନଥିସୁଁ। କିନ୍ତୁ ଆମର୍ କହେବାର୍ ମିନିଂ ହଉଛେ ଯେ ଆମର୍ ସିଘା ତିହାର୍ ନୂଆଖାଇରେ ଛୁଟି କାଏଁ ହେଲା ଯେ ନା ହେବାର୍, ସରକାର କାଏଁ ହେଲା ଯେ ବିଦ୍ୱେଷ ଭାବ ଦେଖଉଛେ? ତ ତାର୍ ଉପରେ ଗୁଟେ ଛୋଟ୍ଟେ କବିତା ମୁଇଁ ଜାହିର କରୁଛେ ଆପଣଙ୍କର ଆଗଆଡ଼େ। କିନ୍ତୁ ତାର୍ ଆଗରୁ ମୁଇଁ କହୁଛେଁ, ମୁଇଁ କେନ୍ସି ଭାଷାକେ କି କେନ୍ସି ଲୋକମାନଙ୍କୁ କି କେନ୍ସି ପର୍ବକେ ମୁଇଁ ଖରାପ ନାଇଁ କହେବାର୍, ଇ ପ୍ରଶାସନକେ ମୁଇଁ ଖରାପ କହୁଛେଁ, ଯେନ୍ମାନେ କି ଆମର୍ ନୂଆଖାଇର୍ ମୂଲ୍କେ ନା ବୁଝବାର୍। ତାହେଲେ ଆସୁନ୍ କବିତାଟା ଶୁନମା। ଓଡ଼ିଶା ଗଛର୍ ଦୁଇଟା ଡାଲେ ଦୁଇଟା ଫୁଲ୍ ଫୁଟିଛେ, ଫୁଲର୍ ନାଁ ରଜ ନୂଆଖାଇ ବୋଲି ସାରା ଓଡ଼ିଶା ଜାନିଛେ। ରଜ ଫୁଲ୍କେ ତୁଲି ନେଇକରି ଚଢ଼ାଲ ମହାପ୍ରଭୁର୍ ମୁଡ଼େ, ଆରେ ରଜ ଫୁଲ୍କେ ତୁଲି ନେଇକରି ଚଢ଼ାଲ ମହାପ୍ରଭୁର୍ ମୁଡ଼େ। ନୂଆଖାଇ ଫୁଲ୍ ଝଡ଼ିଗଲା ତଲେ ମାରିଦେଲ ତାକେ ଗୁଡ଼େ। ଆରେ ଧନୁଯାତ୍ରା ଆଉ ଶୀତଲ ଷଷ୍ଠୀନୁ ବି ନୂଆଖାଇ ବଡ଼ ପରବ୍। ଆରେ ଧନୁଯାତ୍ରା ଆଉ ଶୀତଲ ଷଷ୍ଠୀନୁ ବି ନୂଆଖାଇ ବଡ଼ ପରବ୍। ସଭେ ନୂଆ ଖାଏସୁଁ ମିଶିକରି ଆମେ, ଦିନଟା ଆଏ ରେ ସରଗ୍। ସେ ସରଗେ କାଣା ହେଲା ଯେ ଅସୁର୍ ଲେଖେ କାମ୍ କରୁଛ? ଆରେ ସେ ସରଗେ କାଣା ହେଲା ଯେ ଅସୁର୍ ଲେଖେ କାମ୍ କରୁଛ? ରଜ ବେଲେ ତ 3 ଦିନ ଛୁଟି, ଆମର୍ ବେଲେ ନାକ୍ ଟେକୁଛ, ଆରେ ଆମର୍ ବେଲେ ନାକ୍ ଟେକୁଛ। ଯଦି ଓଡ଼ିଆ ପ୍ରଶାସନକେ ସମ୍ବଲପୁରୀ ଭାଷା ନା ବୁଝାଯାଏ, ମୁଇଁ ଓଡ଼ିଆରେ ବି କହି ନଉଛେଁ, ଶୁନୁନ୍। ଉତ୍କଳ ବୃକ୍ଷର ଦୁଇଟି ଡାଳରେ ଦୁଇଟି ସୁମନ ଫୁଟିଛି। ସୁମନର ନାଁ ନୂଆଖାଇ ରଜ ବୋଲି ଏ ଓଡ଼ିଶା ଜାଣିଛି। ରଜର ଫୁଲକୁ ତୋଳି ନେଇ କରି ଚଢ଼ାଇଲ ପ୍ରଭୁ ମୁଣ୍ଡରେ। ନୂଆଖାଇ ଫୁଲ ଝଡ଼ିଗଲା ତଳେ ମାଡ଼ିଦେଲ ତାକୁ ପାଦରେ। ଧନୁଯାତ୍ରା ଶୀତଲ ଷଷ୍ଠୀରୁ ବି, ଧନୁଯାତ୍ରା ଶୀତଲ ଷଷ୍ଠୀରୁ ବି ନୂଆଖାଇ ବଡ଼ ପରବ। ମିଳିକି ସଭିଏଁ ନୂଆ ଖାଉ, ଦିନଟି ଆମର ସରଗ। ସେହି ସରଗରେ କି ପାଇଁ ରେ ତୁମେ ଅସୁରର କାମ କରୁଛ? ରଜ ସମୟରେ 3 ଦିନ ଛୁଟି, ଆମ ବେଳେ ନାକ ଟେକୁଛ, ଆରେ ଆମ ବେଳେ ନାକ ଟେକୁଛ। ଧନ୍ୟବାଦ।